ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ। ଆଶା କରୁଛେଁ ସମସ୍ତେ ଭଲରେ ଥିବ, ଆଉ ମୁଇଁ ବି ଭଲରେ ଅଛେଁ। ଆଉ ଆଜକା ଆମରନର ଯାତ୍ରା ହେ, ତ ଆମେ ଏବେ ଯାତ୍ରା ଦେଖବାର୍ ଲାଗି ବାହାରି ଗଲୁନେ। ଆଜ ଦୁଇଟା ହାଏ କହ। ହାଏ। ହାଏ। ତ ଆମେ ଯାତ୍ରା ଦେଖବାର୍ ଲାଗି ବାହାରି ଗଲୁନେ, ଆମେ ରେଡି ବି ହେଇଗଲୁନେ। ମାନେ ମୌସମ ବି ଟିକେ ଖରାପ କଲାନ, ଇ ସାଇଡ୍ ଦି ବେଶୀ କଲିଆ ଦିଶୁଛେ, ମାନେ ଇ ସାଇଡ୍ ଆଡ଼େ। ତ ହେଇଠି ଯାତ୍ରା ଦେଖି ଯିମୁ ଆମେ। ତ ବାଦଲ କରିଦେଲାନ, କେନ୍ତା କରବା ମୌସମ ଯେ କିଏ ଜାନିଛେ। ତ ଯାଇକିରି ଦର୍ଶନ ହେଲେ କରିକିରି ଆସ୍ମୁ। ତ ଚାଲ ଆମେ ବାହାରିକିରି ଯାଉଛୁ। ମାନେ ମୋର୍ ଦିଦି ଟିକେ ନିହା ବାହାର ତ, ସେ ଆମର୍ ମୁନୁ ନନି ଶୁଇଥିଲା ତ, ବେଲେ ଏଖେନ୍ ଟିକେ ତାକେ ଉଠେଇକିରି ମେକଅପ୍ କରୁଛୁ ବେଲେ ସିଏ କାନ୍ଦୁଛି। ତ ଟିକେ ସେ ରେଡି ହେବା ହେଲେ ବାହାରମୁ। ମାନେ ମୁଇଁ କିନି ଆଜ୍ ବହୁତ ଖୁସ୍ ବି ଅଛେଁ ଆଉ ଦୁଃଖ ବି ଅଛେଁ। କାଁଥି ଖୁସ୍ ଅଛେଁ କହିଲେ, ମାନେ କାଁ କହିବି, ଦୁଃଖ କାଁଯେ ଅଛେ ସେଟା କହୁଛେ। ମାନେ ଫାର୍ଷ୍ଟ କଥା ହେଲା କି ନି, ମତେ କିଏ ପଇସା ନି ଦେଲେ ଆଜକା ଯାତ୍ରା ଦେଖବାର୍ ଲାଗି। ମୋର୍ ପାଖେ ପଇସା ବି ନି ନ, ମାତ୍ର 20 ଟଙ୍କା ଖାଲି ଅଛି, ମାତ୍ର 20 ଟଙ୍କା ଅଛି। ତ 10 ଟଙ୍କା ତ ଦର୍ଶନ କରିବି, 10 ଟଙ୍କା ଥି କାଣା ମିଲବା? କିଛି ନି ମିଲେ। ଏ ଯେ ମୁଇଁ ଦେବି। କେତେ ପଇସା ଦେବୁ? ମୁଇଁ 50 ଦେବି। ସେଥିର୍ଲାଗି ଖୁସ୍ ଲାଗୁଛେ, ମାନେ ଦର୍ଶନ କରବାର୍ ଲାଗି ପଇସା ତ ଅଛେ, ସେଥିର୍ଲାଗି ଖୁସ୍ ଲାଗୁଛେ। ପଇସା। ଆରୁ କିଛି ଖାଇବାର୍ ଲାଗି ପଇସା ନି ନା, ସେଥିର୍ଲାଗି ଦୁଃଖ ଲାଗୁଛେ। ଆରୁ କାଁ କହିବି, ମୋର୍ କିସ୍ମତ ଏନ୍ତା ଯେ ଦେଖ, ମାନେ କାଁ କହିବି, କାଲ୍କା ଗୁପଚୁପ୍ ଖାଇଦେବି କହୁଥିଲି ତ ବଲେ ଗୁପଚୁପ୍ ନି ଖାଇଲି, ଗୁପଚୁପ୍ ବାଲା ହିଁ ନି ଆସ୍ଲାଟେ ଭଲ୍ ହେଲା। ଆରୁ 12 ବଜେ ଭାତ୍ ନି ଥାଇ ବେଲେ ସେତେବେଲେ ବି ଭାତ୍ ନି ଥାଇ ବେଲେ ମୁଢ଼ି ଆନବାର୍ ଲାଗି ପଠେଇଥିଲି, ତ ସେତେବେଲେ ମୁଢ଼ି ବି ନି ଥାଇ, ବଲେ ମୁଢ଼ି ବି ନି ଥିଲା, ନାଇଲେ ମୋର୍ ପଇସା ସରି ଯାଇଥିଲା, 20 ଟଙ୍କା ଥିଲାଟା, ତ ଦର୍ଶନ କରି ବି ନି ମିଲିଥିତା। ତ ମାନେ ବିଶ୍ୱାସ ନି କରୁଥିବ, ମୋର୍ ପାଖେ 20 ଟଙ୍କା ମାତ୍ର ଅଛି, ନୋଟ୍ଟା ଗୁଟେ ଅଛି। ଏଲେ ମୋର୍ 50 ଅଛି, ମୋର୍ 50 କେତେଟା ଅଛି? ନୋଟ୍ ପଇସା ଗୁଟେ ଅଛି, ଆଉ ଗୋଲ୍ 10 ଟଙ୍କି ଗୁଟେ ଅଛି। ଆ ଦେ। ଆଉ ମୋର୍ ମା କିନି ପର୍ସ ରଖିଦେଇଛି। ଆ ଦେ। ହଁ, ଇଗରା ଗାଟ୍ ପଇସା ଅଛି। ତ ଆ ଦେ, ମୋର୍ ଏତ୍କି ନ ଅଛି। ମୋରଟା ହେଲେ ଗାଟ୍ ପଇସା ଅଛି। କିହେ ମତେ ପଇସା ନି ଦେଲେ। ମୋରଟା ହେଲେ ଗାଟ୍ ପଇସା ଅଛି। ଆ ଦେ, ପନିଆ ଗୁଟେ। ହାଏ କହ। ଆରୁଷି। ହାଏ। ହାଏ। ଚଲୋ। ଚଲୋ, ଚଲୋ। ମୁଇଁ ତତେ ଖୁଆବି ନା। ହଁ, ଚଲୋ, ମତେ ଖୁଆବ, ସଭେ ମତେ ଖୁଆବ। ଖୁଆବି। ଠିକ୍ ଅଛି, ମୁଇଁ ସବକେ ଖୁଆବି। ମତେ ମାନେ ଦୁଃଖ ହବାର୍ କଥା ଲାଗେ, ମୁଇଁ ଦୁଃଖ ନି, କାଁଜେ କହିଲେ ଦୁଃଖ ନି ହବାର୍ କହିଲେ, ମତେ ଦର୍ଶନ କରବାର୍ ଲାଗି ତ ପଇସା ଅଛି, ଖାଇବାର୍ ଲାଗି କିଛି ନି ମିଲେ ବି ଚଲେଗା, ଲେକିନ୍ ଦର୍ଶନ କରବାର୍ ଲାଗି ତ ପଇସା ଅଛି ନା, ବୋଲେ ସେଥିର୍ଲାଗି ମୁଇଁ ମାନେ ଦୁଃଖ ନି ହବାର୍, ସେଥିର୍ଲାଗି ମୁଇଁ ଖୁସ୍ ଅଛେ, ଦର୍ଶନ କରିକି ତ ଯାହା ହଉ ମୋର୍ ପାଖେ ପଇସା ବଚିଥିଲା କହିକିରି। ତ ଏଖେନ୍ ଯାଉଛୁଁ ଯାତ୍ରା ଡାଁକେ, ତ ଚଲ ଯାତ୍ରା ଡାଁକେ ପହଞ୍ଚି ନଉଛେଁ। ତ ଆମେ ମନ୍ଦିର୍କେ ପହଞ୍ଚି ଗଲୁ। ଏଇଟା ବୋଉମାନେ ଆଗେ ଆଗେ ଅଛନ୍। ତ ଆମେ ମନ୍ଦିର୍ ପହଞ୍ଚି ଗଲୁ। ମାନେ ମନ୍ଦିର୍ ଥି ନି ରଖି ଭଗବାନ୍କେ ମାଉସୀ ଗୁଡ଼ି ରଖିଛନ୍। ମାନେ ମନ୍ଦିର୍ଟା କମ୍ପ୍ଲିଟ୍ ନି ହେ, ସେଥିର୍ଲାଗି ମାଉସୀ ଗୁଡ଼ିରେ ରଖିଛନ୍। ତ ମାଉସୀ ଗୁଡ଼ି ନେ କେତେ ବରଷ୍ ହେଲାନେ ରଖୁଛନ୍ ଟା। ତ ଏଖେନ୍ ମୋର୍ ଦିଦି ଦର୍ଶନ କରବା ଲାଗି ଯାଇଛେ, ମାନେ ଦର୍ଶନ କରବା ଏଖେନ୍। ତ ମୁନୁ ନନି ଦର୍ଶନ କରୁଛେ ବେଲେ ମୋର୍ ଦିଦି ହେନେ ଅଛେ। ତ ଏଖେନ୍ ମୋର୍ ଦିଦି ଦର୍ଶନ କରବା, ତାର୍ ପରେ ଏଖେନ୍ ମୁଇଁ ବି ଦର୍ଶନ କରବି, ମାନେ ମୁଇଁ ବି ଢୁକି ଗଲି ଏଖେନ୍ ଦର୍ଶନ କରବା ଲାଗି। ତ ଏଖେନ୍ ଚନ୍ଦନ ଲଗଉଛେ ମୋର୍ ଦିଦି। ତ ମୋର୍ ଦିଦି ବାହାରି ଗଲା ଏଖେନ୍। ତ ଏଖେନ୍ ମୁଇଁ ବି ଏଖେନ୍ ଚନ୍ଦନ ଲଗେଇକିରି ମୁଇଁ ବି ଏଖେନ୍ ବାହାରି ଯିବି। ତ ବାହାରି ଏଥର ଆମର ଯାତ୍ରା ନେ କିନି ପୁରା ବହୁତ ଖାଲି ଅଛେ। ମାନେ ଏଖେନ୍ ଭିଡ଼ ହେବେ ଲେଖେ ଲାଗୁଛେ, ମାନେ ଏଖେନ୍ ତ ଖାଲି ଅଛେ। ତ ଏଖେନ୍ ଭିଡ଼ ହେବେ, ପୁରା ବହୁତ ଖାଲି ଅଛେ ନା, ଦେଖିପାରୁଛ ତ? ପୁରା ଖାଲି। ହଁ, ଏଇ ସାଇଡ୍ ଆଡ଼େ ବି ଖାଲି। ହଁ। ତ ଏଇଠାନେ କି ଚାଟ୍ ଖାଏମୁ, ମାନେ ମୋର୍ ଦିଦି ଖୁଆବା ଲେଖେ ଲାଗୁଛେ। ମାନେ ସିଏ କହିଲା ଚଲୋ ଖାଇବ କାଣା କହିଲା ବୋଲି ଚାଟ୍ ଖାଇବା ଲାଗି ଆସିଛେଁ। ଛୁଆଗୁରା ଆସିଛେ ତ ମୁଇଁ ବି ଖାଇଦେବି ଇଗରା ସାଙ୍ଗେ। ମାନେ ଇ ବର୍ଷ ରଥ୍କେ ବି ଏତେ ସଜବାଜ ନି କରି, ମାନେ ମୁଇଁ ତ ସେ ଲକଡାଉନ୍ ବେଲୁ ଇଟା ଆସିଛେଁ ରଥ୍ ଦେଖବାର୍ ଲାଗି। ତ ରଥ୍କେ ବି ଏତେ ସଜବାଜ ନି କରି, ଏଖେନ୍ ରଥ୍ ଟଣା ହେବା ଲେଖେ ଲାଗୁଛେ, ଏତେ ଦଉଡ଼ିକିରି ଆନଲେନ। ତ ଏଖେନ୍ ରଥ୍ ଟାଣବେ, ମାନେ ଭଗବାନ ମାନକେ ଉପରେ ନିଆ ହବ ଗାଁ, ତ ଉପରେ ଏଖେନ୍ ଚଢ଼ାବେ ହେଲେ ତାପରେ ରଥ୍ ଟାଣବେ। କାଁ ହେଲା, ନି ଖାଏ? ତ ଏଇଟା ମୋର୍ ଦିଦି ଖୁଅଛେ ମତେ ଚାଟ୍, ମାନେ ତାର୍ ପଇସା ଆଣି ଖୁଅଛେ, ମୋର୍ ପାଖେ ପଇସା ନାଇଁ, ତାପରେ ଖୁଅଛେ। ଗରମ ଗରମ ଯେତେ ମଜା ନି ଲାଗେ ଖାଇବାର୍ ଲାଗି। ଭଲ୍ ଲାଗୁଛେ ଖାଇବାର୍ ଲାଗି। ଆସିଛେ ରେ କାଲିଆ, ଚଢ଼େଇ ଦେବୁ ନନ୍ଦିଘୋଷ, ବୁଲେଇ ଦେବୁ ବଡ଼ ଦାଣ୍ଡ। ମତେ ତୋର କର ପ୍ରଭୁ ପାଦ ତଳିଆ। ଛୁଆମାନକେ ଚଢ଼ଉଛନ୍, ମାନେ କାଁ କହେବି, ଛୁଆଁବାର୍ ଲାଗି। ମାନେ ହରବର ନି କହୁଛନ୍, ମାନେ ଗୋରକଥ ହେଇଯାଉଛନ୍ ତ, ସେଥିଲାଗି ଟିକେ ହରବର ନି କହୁଛନ୍, ଧୀରେ ଧୀରେ କର, ସମସ୍ତଙ୍କର ଛୁଆକେ ଛୁଆମା କହୁଛନ୍। ତ ଏଖେନ୍ ଘିଚୁଛନ୍, ମାନେ ଛୁଆରେ ଛୁଏଁ ସାରିକିରି। ତ ଆମେ ଯାତ୍ରାନୁ ପଲେଇ ଆସ୍ଲୁ, ପୁରା କେତେ ଅନ୍ଧାର ହେଇଗଲାନ ଦେଖ, ମାନେ କାଁ କହେବି, ଆମେ ଟିକେ ବେଲ୍ ଥଉନି ଥିଲା ଆରୁ ଆସୁଥିଲୁ, ମାନେ ବାଦଲ ବାଦଲ କରୁଥିଲା ଲାଗି ଜଲ୍ଦି ଆସିଥିଲୁ, ନାଇଁ ହେଲେ ନି ଆସିଥିଲୁ। ଏଖେନ୍ ପୁରା ଅନ୍ଧାର ହେଇଗଲାନ ଦେଖ ପୁରା। ଆସୁଛୁଁ, ଆମର ପାଟି ଲାଗଲା। ଏଇଟା ମୋର୍ ଭେନେ ଘିନି ଦେଇଛନ୍, ମୋର୍ ଦିଦି ଦେଲା ଦୁଇଟା ଚାଟ୍ର ପଇସା, ତାପରେ ମୋର୍ ଭେନେ ଦେଲେ ଦୁଇଟା ଚାଟ୍ର ପଇସା। ମାନେ ମୋର୍ ଦିଦି କହେଲା, "ଇ ଛୁଆଗୁରା ଘର୍ ଗଲେ ଖାଇମେ, ଯା ଘିନି ଆନବୁ" କହେଲା, ତ ଘିନି ଯାଇଥିଲି ଇଟା। ଆରୁ ମୋର୍ ଭେନେ କହେଲା, "ଆଉ ଦୁଇଟା ନେଇଯା, ମତେ ହେଲେ ଦେବ ଘରେ" କହେଲା, ଆରୁ ବୋଇଲେ ଆନଛେ ଦୁଇଟା। ତ ଏଖେନ୍ ଘର୍ ଗଲେ ଖାଇମୁ ଆରାମସେ। ତ କାଣା ଘିନଛୁ, ମାନେ ବେଲୁନ୍ ଦୁଇଟା ଘିନଛୁ ଆମର୍ ନନୀଗୁରା ଲାଗି। ବେଲୁନ୍ ଦୁଇଟା କିନିଛୁଁ, ତାପରେ ମିଠେଇ କିନିଛୁଁ, ଆରୁ କିଛି ନି କିନି ହେତ୍କି ନ। ଆଉ ଛୁଆଗୁରା ଲାଗି ବି କିଛି ନି କିନି, ମାନେ ମୁରୁ ଭିଡ଼, ମାନେ ଗୁଟେ କି ଦୁଇଟା ଏନ୍ତେ ଟେକ୍ସନାରୀ ଦୁକାନ ଆଇଛେ। ତ ନନିଗୁରା ଲାଗି ପାୟଲ କିନମୁ କହୁଥିଲୁ ତ ବୋଲେ ସେଥିଲାଗି ଦୁକାନ ବି ଭିଡ଼ ଥିଲେ, ସେଥିଲାଗି ନି କିନି। ତ ଆମେ ଘର୍ ପଲେଇ ଆସିଲୁ, ମାନେ କିଛି ନି କିନି ଏନ୍ତେ, ଖାଲି ଚାଟ୍ ତ ଖାଇଲି, ସାଦା ବାଲା ଚାଟ୍ ଦିଦି ଖୁଆଲା। ତାପରେ ଏନ୍ତେ ଘିନିଛୁଁ କାକଡ଼ା, ମାନେ ବେଲୁନ୍ ଆରୁ ଖାଇବାର୍ ଲାଗି ଚାଟ୍ ଆରୁ ମିଠେଇ ଏତ୍କି ଖାଲି ଘିନିଛୁଁ। ଆରୁ ଛୁଆମାନେ ଲାଗି ଟେକ୍ସନାରୀ ସାମାନ ଫିରି ନି ଘିନି ଆଉ ପଲେଇ ଆସିଲୁ। ତ ଆଜିର ଭିଡିଓ କେନ୍ତା ଲାଗଲା କହେବ, ଆମର୍ ଗାଁର ଯାତ୍ରା କେନ୍ତା ଲାଗଲା କହେବ। ଯଦି ଭିଡିଓଟା ଭଲ୍ ଲାଗିଛେ, ଲାଇକ୍ କର, ସେୟାର କର, କମେଣ୍ଟ କର, ସବସ୍କ୍ରାଇବ୍ କର। ବାଏ ବାଏ।